କାଁ ହେଲା? ଇଟା ଭାଇ ବଡ଼ା କଥା ଏ ଭାଇ। ଇ କରୋନା ବୋଲିକରି ଗୁଟେ ଭାଇରସ୍ ବାହାରିଛେ। ସେ ମନୁଷ୍ ମାନକେ ମାରି ଦଉଛେ, ମହାମାରୀ ରୋଗ ଏ ଭାଇ, ଇଟା ମହାମାରୀ ରୋଗ ଏ। କେନ୍ତି ଜନ୍ମ ହେଇଛେ ଜାଣିଛୁ? ହଁ। ସେ ଉହାନ ସହର, ହଁ। ଉହାନ ସହର, ତାର୍ ବୁଆର ନାଁ ମୁଇଁ ନି ଜାନି ଭାଇ। ତାର୍ ବୁଆର ନାଁ କେନା? ଚାଇନା। ଇ ଚାଇନା ନୁ ଜନ୍ମ ହେଇଛେ। ହଇ, ଇ ରୋଗ୍ କେ କେନ୍ତା କଲେ ପଲାବା ଜାନୁଛୁ? ହଁ। ଆମେ ସଭେ, ହଁ, ଏକ୍ ହେଇକରି ଗାଁ ବାସୀ ଦେଶ ସାରାକେ ଇ ସରକାର ବି ଗୁଟେ ଧ୍ୟାନ ଦେଇଛନ୍ ଯେ ଭାଇ, ସବୁ ଲୋକକେ ସଚେତନ ହେବାକେ ପଡ଼ବା, ସଚେତନ। ସଚେତନ କେନ୍ତା କରି ହେମା? ହଁ, ହେଟା ତ ମେନ୍ କଥା। ସଚେତନ ହେବାର କଥା ହଉଛେ, ସବୁ ମଣିଷ୍ ଭଲ୍ ଭାବେ ରହେମା, ପରିଷ୍କାର ରହେମା, ପରିଚ୍ଛନ୍ନ ରହେମା। ସାତ ଥର, ଆଠ ଥର ବି ସାବୁନ୍ ନେ ହାତ୍ ଧୋଇବାଟେ ଭାଇ। ହଇ, ଆର୍ କାଁଟା କରବାଟେ ଜାନଛ? ଆରେ ମାସ୍କ ପିନ୍ଧି ପିନ୍ଧି ବୁଲମା, ମାସ୍କ ପିନ୍ଧି ପିନ୍ଧି ବୋଲି ମୁହେଁ ନେ ବାନ୍ଧବାଟା ହୋ। ଆର୍ ଛଅଟା, ସାତଟା, ଆଠଟା, 10 ଲୋକ୍ ଗେଦରିଂ କରି ହେବାଟା ନିସି। ତମେ ଆମେ କଥା ହେଲେ ନି କେଁ? 4-4 ହାତ ଛାଡ଼ି କରି ଠିଆ କରି କଥା ହେବାଟେ। ଛୁଙ୍କି ଗଲେ ତମରଟା ମୋକେ ବି ଆସିପାରେ, ମୋରଟା ତମକେ ବି ଯିପାରେ। ହେଥିର୍ ଲାଗି ଆମେ ଇଟା ଅଲଗେ ଅଲଗେ ଥିକରି କରବାଟା। ବୁଝିପାରୁଛ? ଆର୍ ଇତି ସଚେତନ ହେବାଟା କାଣା ଜାଣୁଛ? ମାସ୍କ ତ ପିନ୍ଧବ, ସାବୁନ୍ ତ ହାତ ଧୁଇବ। ଆମର ଯେ କମି ଭନ୍ଧମି ଖେଇ ନେଇ ଯାଇଛନ୍ କେ ଭାଇ, ବାହାର ଦେଶ୍ କେ, ହେମନେ ଆସଲେ ନେଇ ଛୁଇଁବ। ହଇ, ହାତ ମିଶା ମିଶି ନେଇ ହେବ। ପାନ୍ ପୁଡ଼ିଆ ତାଙ୍କର ନି ଖାଇବ। ବୁଝଲ? ଆର୍ କେନ୍ଟା ଅଛି, ସେମାନେ କପଡ଼ା ଲତା ବି ଛୁଇଁବାଟା ନିସି। 14 ଦିନ ପତେ ଅଲଗେ ଥିମା। ଆର୍ ତୁରତେ ଯିକର ହସ୍ପିଟାଲରେ ଚେକ୍ ହେଇକରି ଆସିମା। ତେବେ ଯିକର ସେ ଆମର ସଙ୍ଗେ ମିଶି। ନି ହେଲେ ଇ ବିଦେଶୀ ରୋଗଟା, ଇଟା ଖାଇଦବା ଭାଇ, ଇ ଦେଶ୍ କେ ଖାଇଦବା। ଆମର ସରକାର ସେ ସାରା ଦେଶ୍ କେ ବଲଛନ୍, ଲୋକ୍ କେ ଘରୁ ନି ବାହାର। ଆର୍ ଲୋକର୍ ଠାନୁ କଥା ହେବା ବେଲେ ଘୁଚିକର କଥା ହୁଅ। ଇ ରୋଗର୍ ଲକ୍ଷଣ କେତେଟା ଅଛି ଜାନଛ ଦାଦା? ଲସମ, ଖାଁସି, ଜର୍, ଇଟା ମାନେ ହେସି ଆଘ। ଇଟା ଯାହାକେ ହଉଛେ, ତମର୍ ଘରେ ହଉ କି ଆମର୍ ଘରେ ହଉ, ସାଙ୍ଗେ ସାଙ୍ଗେ ଯିକରି ହସ୍ପିଟାଲେ ଇଟା ଆମେ ଚେକ୍ ହେବାର୍ କଥା। ଚେକ୍ ହେଇକରି ଆସିକରି ଘରେ ରହମା। ବୁଝିପାରୁଛ? ହେଲେ ଗୁଟେ କଥା କାଣା କର୍ମୁ ଜାନଛ? ଆମେ ଗୀତେ ଗୀତେ ନେ ଇ ଶଲା ରୋଗ୍ କେ ଟିକେ ବାହାରକେ ଖେଦି ଦେମା। କହେମା? ସାଙ୍ଗେ କହେମା କି ତମେ କହେବ? ତମେ କହେବ। ହଁ, କହ। ସାଇକଲ ରାଇ ଯାଇ, ସାଇକଲ ରାଇ ଯାଇ। କହ। କରୋନା ରୋଗକୁ ଡରିବା ନାହିଁ। କରୋନା ରୋଗକୁ ଡରିବା ନାହିଁ। ସଚେତନ ଭାଇରେ ଚପରାତି। କୁକୁରା ଡାକିଲା ରାତିରେ ଚପରାତି। ହଁ, ବଢ଼ିଆ ହେଇଯିବା ଭାଇ। ଏନ୍ତି କଲେ ଆମେ ସଚେତନ ହେଲେ ଭଲ୍ ହେମା।